ଦୁସରା ଦିଶିଗଲା। ହଁ, ଚଲବା ହବ। ସେ 4045 ବାଇ ଦିଛେ। ନାଇଁ, ନାଇଁ, ମାତ୍ର 2700। 2700 ଟଙ୍କାରେ? ଖାଲି 2700। ହେଥିଲେ ତ ଆଜ୍ଞା ବହୁତ ଦୁରିଆ ଦୁରିଆ ଆଉଛନ୍, ନେଇ ଯାଉଛନ୍, ପୁରା ଉସ୍ତାନ ନା ପଡ଼ବାର ଏତ୍କି ଅଛେ ଯେ 2700। ଦେଖୁନ୍। ଇଟା ପାଖରୁ ଟିକେ କିଧରେ ଦେଖୁନ୍, ଦେଖୁନ୍ କେନ୍ତା ଦିଶୁଛେ। ଇଟା କମ୍ପ୍ୟୁଟରରେ କମ୍ପ୍ୟୁଟରରେ କାଟଲା ମିତାଲ ହେଇଛେ, ଆର୍ ପୁରା ଏତା କାମ ହେଇଛେ। ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ ଯେ। ସିଂହ ମାନେ 17ଟା ଯାଉଛନ୍। ପୁରା 17ଟା ନର୍ଦୁଛନ୍ ବଲବ ପୁରା। ସିଂହ ମାନେ। ସିଂହ ମାନେ। ବ୍ଲାଉଜ ପିସ୍ ବି ଅଛେ ଏଥି। ଇଟା ଡିଜାଇନର ବାଲା। ଡିଜାଇନର ବାଲା। 8200। 8200 ଟଙ୍କା। 8200 ତାକେ ମନ୍ଦ ନାଇଁ, ହଁ, ପୁରା 9000 ଉପରେ ଘିନଲେ ବି ତାକେ ଲସ୍ ନାଇଁ। ଯେନ୍ ଗାଁନୁ ପିନ୍ଧି ପାରବା କି ନି? ପଚରଉଥିବେ। ପଚରଉଥିବେ, ପୁରା ପାଖେ କେନେ ଘିନଲୁ ରେ ଏନ୍ତା ଡିଜାଇନ ବାଲାଟା ବଲବେ, ହେନ୍ତା କେନେ ଇଟା ଦେଖୁନ୍, ସେ ତିହାର ବାହାର। ତିହାର ବାହାର, ଏଟା ବିହା ବରପର ଯେନ୍ତା, ଏଟା ହାଫ୍ ଟିସୁ। ଆର୍ ଦିଶୁଛେ କେନ୍ତା ଦେଖୁନ୍, ଶାଢ଼ୀଟା କେନ୍ତା ଦିଶୁଛେ ଦେଖୁନ୍। ଏଟା ତ ଆଜ୍ଞା 17-18 ହଜାର ହେଇଥିବା ଯେନ୍ତା ଦିଶୁଛେ। ନାଇଁ ଆଜ୍ଞା, ଏତ୍କି ନାଇଁ ନୁ ଆମେ। Half tissue. Half tissue, half tissue, ଏ ଦେଖୁନ୍, ତାର ଆଁଚଲ ଦେଖୁନ୍। ଆର ଆଁଚଲ ବି ଆଁଚଲ ବି ହେଇଛେ, ଆର୍ ଯେ ବି ଦେଖବା ଲୁଭେ ହେଇଯିବା। କଲର ଆଜ୍ଞା କର। ମୋର୍ ବାଛବାରଟା ମାନେ ମୁସ୍କିଲ ହେ। 12,500 ମାତ୍ର। ମାତ୍ର? ଜଲଦି ନେଇ ଯାଉନ୍, ଗୁଟେ ପିସ୍ ଆନିଛେ, ଜଲଦି ନେଇ ଯାଉନ୍। ଯଦି ଜଲଦି ଅର୍ଡର କରବା, ଯାହାର ତାର ତାର ପାଖ। ମାତ୍ର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଗଲିନ ରେମଣ୍ଡା ଗାଁର ବହୁତ ଜଣାଶୁନା, ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ବେପାରୀ, ଯେନ୍ଟା କି ହେଲା କିଶୋର ମେହେର ଆଜ୍ଞାକର ଘରକେ। ତାଙ୍କର ତ ଜାଣିଥିବେ 33 ବର୍ଷର ଏକ୍ସପିରିଏନ୍ସ ଅଛେ। ତାଙ୍କର ନୁ ଯେନ୍ ଯେନ୍ ଶାଢ଼ୀ ଦେଖିବେ ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର ଦେଖାସନ୍ ଆଉ ବହୁତ ବଢ଼ିଆ କ୍ୱାଲିଟିରେ ମେଣ୍ଟେନ୍ କରସନ୍। ତାଙ୍କର ନୁ ଆଜ୍ ତକ ଗୁଟେ ବି କମ୍ପ୍ଲେନ୍ ନାଇଁ ଆବାର୍ ଥିଲା। ତାଙ୍କର ନୁ ବହୁତ ବଢ଼ିଆ ପସନ୍ଦ କରସନ୍ ଆପଣମାନେ ଦେଖବାର୍ ଲାଗି ଶାଢ଼ୀ ମାନେ। ତ ହେନ୍ତା ହିସାବର କଲେକ୍ସନ୍ ଫେର୍ କେ ଦେଖାବାର୍ ଲାଗି ଆସିଛେ। ବିହାଘରିଆ କଲେକ୍ସନ୍, ସ୍ପେଶାଲ କଲେକ୍ସନ୍ ଆସିଛେ, ଖାସ୍ ଖାସ୍ କଲେକ୍ସନ୍ ଯେଟା ଦେଖୁନ୍ ଶାଢ଼ୀ ପସନ୍ଦ ଲାଗବା, ପୁରା ଚିପ୍ ରୁ ଚିପ୍ ପ୍ରାଇସ୍‌ରେ, ବହୁତ ଶସ୍ତା, ପୁରା ହୋଲସେଲ୍ ପ୍ରାଇସ୍‌ରେ ସେମାନେ ଦେସନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ। କରବାର ଆଗରୁ ଦେଖୁନ୍, ତାଙ୍କରନୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଦେଖୁନ୍, ସବୁ ସଜେଇକି ରଖିଦେଇଛନ୍। ଏଇଟା ଦେଖୁନ୍, ଇହାନି ଦେଖାବାର୍ ଲାଗି ସବୁ ରଖିଦେଲେନ। ଇଆଡ଼େ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଉଲା ହେଇଛେ। ଇଆଡ଼େ ବି ଦେଖୁନ୍, ଆଜିର ଭିଡିଓରେ ସବୁ ଶାଢ଼ୀ ମାନେ ଦେଖମା, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଅଛେ, ପୁରା ନୂଆ ନୂଆ କଲେକ୍ସନ୍। ତ ଯାଉଁ ତାଙ୍କରନୁ ପଚାରମା। ତ ଆଜ୍ଞା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କେ କହିଦଉ। ମୋର୍ ନାଁ କିଶୋର ମେହେର, ରେମଣ୍ଡା ମୋର୍ ଘର। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। କୁଷ୍ଟାପଡ଼ାରେ ଆପଣଙ୍କର ଘରଟା ଅଛେ ତାଙ୍କର। ଆର୍ ଯେନ୍ ମାନେ ବି ଆସୁଛନ୍ ରେମଣ୍ଡାକେ, ତାଙ୍କର ଇ ଶାଢ଼ୀ ମାନେ ଦେଖିକି ରାଖି ଯେନ୍ଟା ଦେଖା ହେବା, ପସନ୍ଦ କରି ଘିନବାର୍ ଲାଗି ଯଦି ଆଉଛନ୍ ବେଲେ, ତାଙ୍କର ଘରକେ ଆସବାର୍ ଲାଗି ବରଗଡ଼ ସହରନୁ ମାତ୍ର 20 କିଲୋମିଟର, ସମ୍ବଲପୁର ସାଇଡ୍‌ରୁ ଆସୁଛନ୍ ବେଲେ 40 କିଲୋମିଟର ପଡ଼େ। ସମ୍ବଲପୁରରୁ ଆପଣମାନେ ବରଗଡ଼ ଯିବାର ନାଇଁ ପଡ଼େ, ରେଙ୍ଗାଲିକେପନୁ ଆପଣମାନେ କଟିଯିବେ, କେନାଲେ କେନାଲେ ଆସଲେ ବହୁତ ବଢ଼ିଆ ସେ ଆସିପାରବେ ରେମଣ୍ଡା। ଆଉ ଫିର୍ ବି ଯଦି ଜାନି ନାଇଁ ପାରଲେ, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ଯେ ଆପଣଙ୍କୁ ଯାଇକରି ରିସିଭ୍ କରିକରି ଆନବେ। ଆଉ ରେମଣ୍ଡା ପହଞ୍ଚି ଗଲେ ବି ଆପଣମାନଙ୍କର ଫେର୍ କାମ ହେଲା କି କଲ୍ କରବେ ଯେ ରେମଣ୍ଡାର ଯେନ୍ ଲୋକେସନରେ ଥିଲେ ବି ଆଜ୍ଞା ଯିବେ, ନିଜେ ରିସିଭ୍ କରିକରି ଆନବେ, ଆଉ ସବୁ ଶାଢ଼ୀଟା ଦେଖିପାରବେ। ଏଇଟା ତ ଯେନ୍ ମାନେ ଘରକେ ଆସବେ, ଯେନ୍ ମାନେ ଅନଲାଇନ୍ ମଗାଲେ ବି ପଠାବେ ନାଇଁ? ହଁ, ଅନଲାଇନ୍ ବି ଦଉଛୁଁ। ଯେନ୍ ଶାଢ଼ୀଟା ଇହାନି ଦେଖାବେ, ଆଗକେ ଦେଖୁନ୍, ଯେନ୍ ମାନେ ଆସି ନାଇଁ ପାରନ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇ କରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଅନଲାଇନ୍ ବି ଶାଢ଼ୀଟା ପଠା ପହଞ୍ଚି ଯାଉଛେ, 3-4 ଦିନ ଭିତରେ। 3-4 ଦିନ ଭିତରେ ପହଞ୍ଚିବା ନିଶ୍ଚିତ ନିଶ୍ଚିତ। ଆପଣ ଅର୍ଡର କରୁନ୍, ଫ୍ଲିପକାର୍ଟ, ଆମାଜନରେ ଯେନ୍ତା ଯାଏସି ଶାଢ଼ୀ, ହେନ୍ତା ହିସାବେ ଆପଣଙ୍କର ଶାଢ଼ୀଟା ପହଞ୍ଚି ଯିବା। ତ ପହଲା ଆଜ୍ଞା କେନ୍ଟା ଦେଖମା? ପହଲା କମ୍ ରୁ ଜହ ତକ୍ ଦେଖମା, ଆର୍ ପୁରା ବଛା ବଛା ଶାଢ଼ୀ ଦେଖାମି। ମୁଇଁ ଖାଲି ଏତ୍କି ଦେଖାମି, ସବୁଟା ନା ଦେଖାଏ, ସବୁଟା ଆଗରୁ ଜାନିଛନ୍। ଆର୍ ବାଛଲା ବାଛଲା ଶାଢ଼ୀ ମାନେ ଦେଖାମି, ଯେନ୍ଟା କି ଦେଖୁନ୍ ସାର୍ ପସନ୍ଦ କରବେ ଲୋକ୍ ହେନ୍ତା। ଯେନ୍ଟା ଦେଖାବେ ସେଟା ପସନ୍ଦ ଲାଗବା। ତ ଯାଉଁ, ଷ୍ଟାର୍ଟ କରମା। ଆଜିକା ଭିଡିଓଟା ଲମ୍ବା ନା ହୁଏ। ଆର୍ ଯେନ୍ ଶାଢ଼ୀ ଦେଖାବେ ଆଜ୍ଞା, ସେଟା ବାଉନି ନା ପାର। ବାଉନି ନା ପାର, ହେନ୍ତା ଶାଢ଼ୀ ଦେଖାମି। ଆଜ୍ଞା, ଦେଖୁନ୍, ପସନ୍ଦ କମ୍ ରୁ ଜହ ତକ୍ ଦେଖାମି, ୟା ଦିଆ ଥୁଆ ବିହାଘରିଆ ଶାଢ଼ୀ ଏନ୍ତା, ଏନ୍ତା ନଉଛନ୍। ହାଫ୍ ହାଫ୍ ରେ ଅଛେ, ଦେଖୁନ୍। ହାଫ୍ ହାଫ୍ ରେ ଅଛେ, ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍, ଏଟା ତ 3000 ଉପରେ ହେଇଥିବା ଯେନ୍ତା ଦିଛେ ଆଜ୍ଞା। ନାଇଁ ଆଜ୍ଞା, 2500 ର ଦେମା ଏଟା। ପୁରା ମାତ୍ର 2500। ଏଟା ତାର ବଡି। ବଡି ଦେଖୁନ୍, ମାତ୍ର 2500 ଟଙ୍କା। କ୍ୱାଲିଟି ଟିକେ ଦେଖୁନ୍। ଗ୍ରାହକ ନଉନ୍ ଶସ୍ତାରେ ଭଲ୍। କଲର ଟିକେ ଦେଖୁନ୍, କେନ୍ତା ଚମକି। ବାର ବାର ଆସୁଥିବେ ଯେନ୍ତା। ତାରପରେ ଏଟା ଗୋଟେ ଦେଖୁନ୍। ବଡ ଶାଢ଼ୀ ବି ଲେଖା ଦେଇଛେ। ଏଟା ଆଞ୍ଚଲ ଦେଖାଲି। ଆଞ୍ଚଲ। ଏଟା ତ 3000 ନୁ କମ୍ ନାଇଁ ଥିବା ଆଜ୍ଞା। ନାଇଁ, ନାଇଁ, ମାତ୍ର 2600। ଏଟା ବି? ହଁ। ଏଡ଼କି ବଡ଼ ଶାଢ଼ୀ, ଏଡ଼କି ବଡ଼ ଶାଢ଼ୀ 2600। ଜଲଦି ଜଲଦି ନଉନ୍ ଯେ ଆମର ତାର ମାନେ ଆର୍ ଟିକେ ସେଟା ରହବା, ଆର୍ ଲୋକ୍ ବି ଜାନବେ। ବଢୁ, ଲାଭ। ବିକ୍ରି ବଢୁ, ହଁ। ଏଟା ଗୋଟେ ଦେଖୁନ୍। ପରଭା ଡିଜାଇନର, କଲର ବାଲା ପରଭା ଡିଜାଇନ। ଗୋଟେ ଲାଲ କଲର, ଗୋଟେ ଦେଖୁନ୍, ଶାଗୁଆ କଲର, ହଁ। ଏଟା ଗୋଟେ ଅଛେ, ଆଞ୍ଚଲ। ଆଞ୍ଚଲ ଏଟା। ବଡ ଶାଢ଼ୀ ଲେଖା ଆଞ୍ଚଲ। ବଡ ଶାଢ଼ୀ ଲେଖା ଆଞ୍ଚଲ ଅଛେ, ଏଟା ଦେଖୁନ୍। ବଡିଟା। ବଡି। ଏଟା ତ ଦୁସରା ଦିଶିଗଲା। ହଁ, ଚଲବା ହବେ। ସେ 4045 ବାକି ଦିଛେ। ନାଇଁ, ନାଇଁ, ମାତ୍ର 2700। 2700 ଟଙ୍କାରେ? ଖାଲି 2700। ହେଥିଲେ ତ ଆଜ୍ଞା ବହୁତ ଦୁରିଆ ଦୁରିଆ ଆଉଛନ୍, ନେଇ ଯାଉଛନ୍, ପୁରା ଉସ୍ତାନ ନା ପଡ଼ବାର ଏତ୍କି ଅଛେ ଯେ 2700, ଖାଇ ପିଇ ନା ପାରବାର। ଏଟା ଗୋଟେ ଦେଖୁନ୍ ଥାନ। ମସ୍ତ ଥାନ ଏଟା, ପୁରା ଅଫିସିଆଲ କଲର, ପୁରା ଡିଜାଇନ ଦେଖ କେନ୍ତା ଦିଶୁଛେ, ପୁରା ଜୋଏଗରା ବି ତାଲେ ଜଲୁଛେ, ପୁରା ଦକ୍ କରୁଛେ। ପୁରା ସଫା ଶାଢ଼ୀ ଯେନ୍ଟା। ସଫା ଶାଢ଼ୀ। ପୁରା ନୂଆ ଡିଜାଇନ। ନୂଆ ଡିଜାଇନ, ତାର ଆଞ୍ଚଲ ବି ବହୁତ ବଢ଼ିଆ ଅଛେ, ବ୍ଲାଉଜ ପିସ୍ ବି ତାପରେ ଇନ ଅଛେ। ଆଞ୍ଚଲ ବି ଦେଖୁନ୍ କେତେ ସୁନ୍ଦର ଆଞ୍ଚଲଟେ ପଡ଼ିଛେ। ଏଟା ତାର ବଡି। ବଡିଟା ଦେଖୁନ୍। 3400। ମାତ୍ର 3400 ଟଙ୍କା। ମାତ୍ର 3400। ଜଲଦି ଜଲଦି ଅର୍ଡର କରୁନ୍, ଜଲଦି ଜଲଦି ନେଇ ଯାଉନ୍। ଲେଟ୍ କଲେ ସରିଯିବା। ଏଟା ବି ଦେଖୁନ୍। ତାହାର ଦୋଷ ନାଇଁ ଦେବେ। ଦୋଷ ନାଇଁ ଦେବେ। ଲାଇଟ୍ କଲରରେ ଫେର୍ ବ୍ଲୁ ଧଡ଼ି ଅଛେ ଦେଖୁନ୍। ପୁରା କଷ୍ଟଲି ଅଛେ। ଗୁଟେ ହିସାବରେ ଛତା ଡିଜାଇନ ଟାଇପର। ଛତା ଡିଜାଇନ ଟାଇପର ଅଛେ ଏଟା, ଏନ୍ତା ଅଛେ। ଦେଖୁନ୍। ଇଟା ତାର ଆଁଚଲ ବି ଦେଖୁନ୍, କେତେ ସଲିଡ ଅଛେ ଆଁଚଲ ବି। ପୁରା ସଫା, ୟାକର ଶାଢ଼ୀ ବେଲେ। ବ୍ଲାଉଜ ପିସ୍ ବି ଅଛେ। ଇଟା ତାର ବଡି। ପାଟ ଶାଢ଼ୀ ଭାଇ। ପୁରା ପାଟ ମେଲା ଦିଶୁଛେ, 3400। 3400 ଟଙ୍କା ମାତ୍ର ଦେଖୁନ୍। ଇଟା ତ ଆର୍ ବଢିଆ ଲାଗୁଛେ ଆଜ୍ଞା, ଇଟା ତ ଦେଖଲେ ଲୋକ୍ ପୁରା ଦେଖୁନ୍ ସାର୍ ନେଇଯିବେ ବଲବେ, ଦେଖୁନ୍ କେନ୍ତା ଲାଗୁଛେ। ତାହାରୁ ବଢା। ତାହାରୁ ବଢା। କେନ୍ତା ସଲିଡ ଲାଗୁଛେ ଦେଖୁନ୍। ମଜୁର ପାଖ ଭାଇ ଦିଶୁଛେ। ପୁରା ସଲିଡ ଲାଗୁଛେ, ଏକଦମ ଦେଖଲେ ଏଟା। ଇଟା ତାର ଆଁଚଲ। ପହଲା ବାଛବେ ଏଟା। ପହଲା ବାଛବେ ଏଟା, ଦେଖୁନ୍ କେନ୍ତା ଲାଗୁଛେ ଯେ। ଆଁଚଲ। ବ୍ଲାଉଜ ପିସ୍ ବି ଅଛେ, ମୁଇଁ ଟିକେ ଝଲକ ଦେଖେଇ ଦଉଛେ। ଏଟା ତାର ବଡି। ବଡିଟା ଦେଖୁନ୍। ଏଟା ବି 3400। 3400 ଟଙ୍କା। କେନ୍ତା ଲାଗୁଛେ ଦେଖୁନ୍ ପୁରା। କେତେ ବଢିଆ ଦିଶୁଛେ। ତାରପରେ ଦେଖମା। 3400 ଏଟା। ଏଟା ତାର ଦାମ 3400 ଟଙ୍କା। ହଁ। ମଜୁର। ଏଟା ଗୋଟେ ଦେଖୁନ୍, ପାଟଲି ଗୁଟେ। ପାଟଲି। କୁଚରେ ମୁହଁ ଏଟା ଯେନ୍ ଥର ଆସି ସେ ଥର ସରି ଯାସି। ମତେ ଏଟା ଦେଖବାର ତକ୍ ବି ନାଇଁ ମିଲେ ହେନ୍ତା ହେସି। ନା, ୟାକର ପାଟଲି ପୁରା ସରିଗଲା। ଏନ୍ତା ପାଟଲି ଆପଣ କଟନରେ କାହିଁ ନା ଦେଖିତା। କଟନରେ ପାଟଲି ଏନ୍ତା କେହି ନା ଦେଖନ୍। ପୁରା ବଡ ଶାଢ଼ୀ ଲେଖା ଦିଶୁଛେ। ଏଟା ତାର ଆଁଚଲ ଦେଖାଲି। ଆଁଚଲ ଦେଖୁନ୍, ପୁରା କେତେ ବଢିଆ ବାନ୍ଧ କାମ ହେଇଛେ, ଧଡ଼ି କମ ହେଇଛେ। ବ୍ଲାଉଜ ପିସ୍ ବି ଅଛେ। ଏଟା ତାର ବଡି ଦେଖୁନ୍, ଲାଇଟ କଲରରେ ଅଛେ, କେନ୍ତା ମସ୍ତ ଲାଗୁଛେ ଡିଜାଇନ ଦେଖୁନ୍। ପାଟଲି ଡିଜାଇନ ଏଟା। ପାଟଲି ଡିଜାଇନ। ତାରପରେ ଦେଖୁନ୍ ଏଟା ସେ କୁଚରେ ଯେନ୍ ପଡବା। କୁଚରେ ମୁହଁ, ଆ ପୁରେ ରହିଛେ, ରହୁନ୍, ରହୁନ୍। ପାଟଲି ଡିଜାଇନ ଦେଖୁନ୍। ଏଟା ପାଟଲି। ଦେଖୁନ୍, ଇନ୍ତା ଶାଢ଼ୀ ଖୋଜବେ ବେଲେ କାହିଁ। ଖୋଜବେ ବେଲେ ବି ନା ପଡେ, ଏଟା ଦେଖୁନ୍, ତାର କୁଚର ଏଟା ଏକ୍ସଟ୍ରା ରହବା। ପାଟଲିରେ ବି ଦେଖୁନ୍ ବାନ୍ଧ କାମ ହେଇଛେ, ପ୍ଲେନ। 3700। ମାତ୍ର? ମାତ୍ର 3700। 3700 ଦେଖୁନ୍, ପୁରା ହୋଲସେଲ ଦାମ। ହୋଲସେଲ ଦାମ, ଆମର ସବୁ ହୋଲସେଲ ଦାମ ହେ। ଯେନ୍ ମାନେ ବି ନେବେ, ଜଲଦି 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 ଅର୍ଡର କରୁନ୍। ନା ତ ଆଇଟା କରୁନ୍। ସରିଯିବା, ଗୁଟେ ଯୁଡେ ପିସ୍ ଲେଖା ପାଉଛୁଁ, ଜହ ନାଇଁ ଦେବାର୍, ବୁନକର ତ ସବୁଆଡେ କଣ୍ଟାକ୍ଟ ରଖୁଛେ, ଆଉ କାଁ କର୍ମା? 3700 ଏଟା। 3700 ଟଙ୍କା, ପାଟଲି ଡିଜାଇନ। ପାଟଲି ଡିଜାଇନ। ଇଟା ଗୋଟେ ଦେଖୁନ୍, କଷ୍ଟଲି ଥାନଟେ, ଥାନ ବେଲେ ପେପର ଥାନ। Paper border. Paper border. ଇଟା ଦେଖୁନ୍, ତଲେ ଗୋଟେ ଡିଜାଇନ ଆଉ ଉପରେ ଗୋଟେ ଡିଜାଇନ। ଇଟା କଲର, ସେ ଚାହା ଆଜ୍ଞା ଭାଇ କଲର। ହଁ, ଆଁଚଲ ବି ଦେଖୁନ୍, ସେ ଗଛ ତଲେ ତଲେ ହରିଣ। ହଁ, ଗଛ ତଲେ। ଆଉ ଫୁଟଲା ଚାହା ବି କଲର ଦିଶୁଛେ। ଇଟା ଦେଖୁନ୍, ହଁ, 4000। 4000 ଟଙ୍କା ଦେଖୁନ୍। ସଲିଡ ଅଛେ, 4000କେ ମନ୍ଦ ନାଇଁ, ଯେ ବି ନେବା ବି ପୋଷାବା ତାହାକେ। କଲର ଫଲର ଏକ ନମ୍ବର। ଇଟା ଗୋଟେ ଦେଖୁନ୍, ଇଟା ଗୋଟେ କଲର ବଦଲାଲେ କେଁ ଆଜ୍ଞା? ହଁ, ଏଟା ବଦଲାଲେ କଲର, ଏଟା ବଦଲାଲେ, ଅଫିସିଆଲ କଲର ଏଟା। ରାମା ଗ୍ରୀନ ସବୁ, ହଁ, ଆଉଥିଲା। ଇଟା ଗୋଟେ ଦେଖୁନ୍, ତାର ବଡି। ବଡି, ଆଁଚଲ। ଏଟା ତାର ବଡି। ବଡିଟା ଦେଖୁନ୍। 3700 ମାତ୍ର। 3700 ଟଙ୍କା ମାତ୍ର। ଖାଲି 3700। ଇଟା ବି ଗୋଟେ ଦେଖୁନ୍, ହେନ୍ତା ଅଛେ। ହେନ୍ତା ବାକିଟା। ଡିଜାଇନ ଟିକେ ଅଲଗା ଅଛେ, ଇଟା ବି 3700। 3700 ଟଙ୍କା। ଇଟା ଏତ୍କି, ଇଟା ଦେଖୁନ୍, ଏନ୍ତା ମୁହଁ ପଡ଼ିଛେ 3700। ଟିକ୍ ମାରିକିରି ପଠାବେ, ଆପଣଙ୍କୁ ପୁରା ଫଟୋ ବି ଦିଆହେବା, ଅର୍ଡର କରବା ଲାଗି ଆପଣଙ୍କୁ ସୁବିଧା ହେବା। ଆର୍ ଇଟା ଗୋଟେ ଏଥର ଶାଢ଼ୀ ଅଛେ, ହେ ବୁନକର ଆଏ, ଲେକିନ୍ ଆର୍ ବହୁତ ମଜବୁତ ବୁନିଛେ ଆର୍ ଜବରଦସ୍ତ ଅଛେ। ଦେଖୁନ୍ କେନ୍ତା ଲାଗୁଛେ ଯେ। କରମ ଚଲେଇବା ଯେନ୍ଟା। କଲମ ଚଲେଇବା ଶାଢ଼ୀ କହସନ୍, ଦେଖୁନ୍। ଇଟା ସେ ଶାଢ଼ୀ। ଇଟା ସେ ଶାଢ଼ୀ, ଗଛ ତଲେ ତଲେ ହରିଣ। ହରିଣ। ଆର୍ କଲର ବି ପୁରା ଦବା ଅଛେ। ପୁରା ଦବା ଦବ। ଇଟା ଦେଖିକରି ଲୋକ୍ କଲର ବନାବେ। ଇଟା, ହଁ, ଦେଖିକରି କଲର ବନାବେ। 4000, ମାତ୍ର 4000। 4000 ଟଙ୍କା। ଜଲଦି ଜଲଦି ଅର୍ଡର। 120 ସୂତାର ଫାଇନ କ୍ୱାଲିଟି ଶାଢ଼ୀ। ଇହାଦେ ଇ ଶାଢ଼ୀ ଆର୍ ବହୁତ ବଢିଆ ବନେଇଦେଲା। ଇଟା ବି ହେନ୍ତାଟା। ଇଟା ଦେଖେଇ ଦଉଛେଁ, ଦେଖୁନ୍ କେନ୍ତା ତାର ବି ପୁରା କ୍ୱାଲିଟି, କଲର କେନ୍ତା ଲାଗୁଛେ ଦେଖୁନ୍। ପୁରା ଆଜ୍ଞା ପିଟି ପିଟି ପୁରା ଦେଖଲେ ପିଟି ପିଟି ବୁନିଛେ। ଆର୍ ଯେ ନେବା କି ନା ଆର୍ ବର୍ଷେ ଅତକା ପିନ୍ଧବା ଇଟା। ଖୁଜି ଖୁଜି ଆସବା। ଖୁଜି ଖୁଜି ଆଇବା। କିଶୋର ଘର କେନ୍ତା ତାର ଘରୁ ନେଇଥିଲି ବୋଲି। ନେଇଥିଲେ ବଲବା, 4000। 4000 ଟଙ୍କା ଦେଖୁନ୍। ଇଟା ବି ଗୋଟେ ଦେଖୁନ୍। ଇଟା ତ କଲର ଆଜ୍ଞା। ଆର୍ ସୁମତି କଲର ଇଟା ବଲସନ୍, ଇଂଲିଶ କଲର, ସୁମତି କଲର ଇଟା। ଆଘର ଯେନ୍ ଇସ୍କୁଲିଆ ପ୍ୟାଣ୍ଟ। ଇସ୍କୁଲିଆ ପ୍ୟାଣ୍ଟ ଆଉଥିଲା, ବେସ୍। ବେସ୍। ଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍। 4000। 4000 ଟଙ୍କାରେ। ମସ୍ତ ଅଛେ, ଜଲଦି ଜଲଦି ଅର୍ଡର କରୁନ୍, ନାଇଁ ଜହ ଜହ ସାମାନ ନାଇଁ ନ। ଜହ ଜହ ନାଇଁ ନ, ବିହା କରିଆ ଲାଗି ତ ଜାନୁଛନ୍। ଜାନୁଛନ୍ ଯେ ହେଲେ ଲାଖେ 1.5 ଲାଖ ଟଙ୍କା ଲେଖା ନେଇ ଯାଉଛନ୍, କାଁ କର୍ମା? ଇଟା ଗୋଟେ ଦେଖୁନ୍, ସାଇନିଂ ବାଲା 3D colour. ମୁଇଁ ଜାନି ଛକା ଠିଆ ହେଇଥିଲି କିଶୋର ଘରେ। ହଁ, ନେଲେ, ନେଲେ, ନେଲେ। କିଶୋର ଘରେ କେନ୍ଟା ବୋଲି ମତେ ପଚରୁଥିଲେ। ଯୁଡ଼େ ଯୁଡ଼େ ବିହା ପାର୍ଟି ହେଇଥିଲେ। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡିଟା। 3400 ମାତ୍ର। 3400। ସବୁ ସବୁଥି ଗଲା ପରେ ଏଇଟା ଆମେ ଏଟା ସୁଟିଂ କରୁଛୁ, ନା ତ ତାର ନାଇଁ କର। ଆଗ ଜି, ଏନ୍ତା ହେଇଛେ। ମୁସ୍କିଲ ଏଟା କରୁଛୁ। ଭିଡିଓ ମାନେ ତାକର ମୁସ୍କିଲ ହେଇଯାଉଛି, ଏତ୍କି ଭିଡ ଲାଗୁଛି। ଆପଣ ମାନେ ବି ଏତ୍କି ଟାଇମ ନାଇଁ ଦେଇ ପାରବାର। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ପୁରା ପର୍ପଲ କଲର। ପର୍ପଲ କଲର ଆଞ୍ଚଲ, ସଲିଡ ଲାଗୁଛେ। ଆର୍ ବାନ୍ଧ ବି ପୁରା କ୍ଲିୟର ଅଛେ, ସଫା ଅଛେ ପୁରା ଗୁଡା ଗୁଡା। 3700। 3700 ଦେଖୁନ୍, ମାତ୍ର ମେଜେଣ୍ଟା କଲର ରେଡ୍ ଅଛେ। 3700 ଟଙ୍କାରେ। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରରେ ପୁରା ଛୋଟ ଧଡ଼ିର। ବ୍ଲୁ ଧଡ଼ି ଆଞ୍ଚଲ ବେଲେ ବଟେ କଥା। ବଟେ କଥା ଏଇଟା ଦେଖୁନ୍, ତାର ସବୁ ଦେଖେଇ ଦଉଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଏନେ ବ୍ଲାଉଜ ପିସ୍ ଅଛେ, ଆମେ କହି ଦଉଛେ, ସବୁଟା ଆଘା ଆଘା ଦେଖେଇ ଦଉଛେ ବି, ସବୁଥି ଅଛେ। ଇ ତାର ପରେ ଯାହା ବି ଦେଖାମି ସବୁ ବ୍ଲାଉଜ ପିସ୍ ବାଲା। ସବୁ ବ୍ଲାଉଜ ପିସ୍ ବାଲା। ଏଇଟା ତାର ବଡି। ବଡି ଦେଖୁନ୍। 4400। 4400 ଟଙ୍କା। 4400 କେ ମନ୍ଦ ନାଇନ। ଏଇଟା ତ ଗୋଟେ ମସ୍ତ କଲରଟେ, ଅଫିସିଆଲ କଲରଟେ। ଦେଖୁନ୍ ନା କେନ୍ତା ଲାଗୁଛେ, ତାର ବଡି ତଲେ ଫେର୍ ବର୍ଡର ଅଛେ। ଏ ଦେଖୁନ୍ କେନ୍ତା ସଲିଡ ଲାଗୁଛେ ଦେଖୁନ୍। ହଲଦିଆ ହିସାବର ହଲଦିଆ। ହଁ, ଗୋଟେ ଅକଲିଆ କଲର ହେଇଛେ। କମ୍ବିନେସନ କରିଛେ ଯେନ୍, ହଁ, ସଲିଡ ଲାଗୁଛେ। ଏଇଟା ତାର ଆଞ୍ଚଲ। ଆର୍ ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛେ। ଆଉ ଏଇଟା ତାର ବଡି। ବଡିଟା। 4400, ମାତ୍ର 4400। ମାତ୍ର 4400। ଜଲଦି ଜଲଦି ନଉନ୍। ଜଲଦି ଜଲଦି ନଉନ୍, ଜଲଦି ଜଲଦି ନଉନ୍। ଏଇଟା ଗୋଟେ ଦେଖୁନ୍। Terracotta design. Terracotta design. ଧଡ଼ି ପୁରା କମ୍ ହେଇଛେ। ମନ୍ଦିର ମନ୍ଦିର ଅଛେ ପୁରା, ଛୋଟ ଛୋଟ ମନ୍ଦିର ମାନେ ଅଛେ। ଆଉ ଏଟା ତାର ଆଁଚଲ ବି ପୁରା ମନ୍ଦିର ହେଇଛେ। ମନ୍ଦିର। ଛୋଟ ଛୋଟ ମନ୍ଦିର। ଟେରାକୋଟାରେ ମନ୍ଦିର। ଟେରାକୋଟାରେ ମନ୍ଦିର ଅଛେ, ବ୍ଲାଉଜ ପିସ୍ ବି ଅଛେ। ମାତ୍ର 5000, ଜଲଦି ଜଲଦି ଅର୍ଡର କରୁନ୍। ପୁରା ସେ ବଡ଼ ଶାଢ଼ୀ ଲେଖା ଦେଇଛେ, ହଁ। ଲେକିନ୍ ରେଟ୍ ଦେଖୁନ୍ ପୁରା ଶସ୍ତା। ସଲିଡ ଅଛେ, ସଲିଡ ଅଛେ। 5000 ଟଙ୍କା ପୁରା। ଆଉ ଏଇଟା ଗୋଟେ ଦେଖୁନ୍, ଅଫିସିଆଲ ତାର ମାନେ ଏସରା। ଆଉ ଅସ୍ପିନି ଶାଢ଼ୀ। ଯେ ଯେନ୍ଟା ବି ଅସ୍ପିନି ଶାଢ଼ୀ କ୍ୱାଲିଟି ବାଲା, କଷ୍ଟଲିଟା ଟିକେ, ଆର୍ ବି ହଲକାଟା ବି ଆସି, ମୁଇଁ ନା ନେ, ମତେ ମୋର୍ ଦୁକାନ ତାର ମାନେ ଏଇଟା ହେବା ବୋଲି ନା ନେ। ଏଇଟା କେନ୍ତା ଲାଗୁଛେ ଦେଖୁନ୍, ପୁରା ସଲିଡ। କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। କମ୍ପ୍ରୋମାଇଜ ନାଇଁ ନ। 33 ବରଷ ହେଲା ପୁରା ଏକର ବେପାର କର। କେହି କମ୍ପ୍ଲେନ ନୁହେଁ କରା, କେତେ କ୍ଲିୟର ଲାଗୁଛେ, ସଫା ଲାଗୁଛେ ଦେଖୁନ୍। 5800। ଫେର୍ ଶାଗୁଆ ଧଡ଼ି ଆଛେ। ଶାଗୁଆ ଧଡ଼ି। ଏଇଟା ଗୋଟେ ଦେଖୁନ୍, ହଲଦିଆ ଆଇଛେ ଗୋଟେ। 5800, ଅସ୍ପିନି। ଏଇଟା ଅସ୍ପିନି, ହେଟା ଧୋବଟା 5800। ଆଉ ଏଇଟା ଗୋଟେ ଦେଖୁନ୍, 6500। ତା ନୁ ଆର୍ ଉଚା। ଆଉ ଉଚା ମାଛ ଧଡ଼ି ହେଇଛେ। ଫେର୍ ଦେଖୁନ୍, କେନ୍ତା ମାଛ ଧଡ଼ି ଭିତରେ ଫେର୍ ବାନ୍ଧ ଜୁରା ହେଇଛେ। ଛଟକି ଛଟକି ମାଛ। ପୁରା ଏଇଟା ଦେଖୁନ୍, ମୁଇଁ କହୁଛେଁ ଯେ ମୁଇଁ ହେନ୍ତା ସଲିଡ ଜିନିଷ ମାନେ ନାଇଁ ହେଲେ ମତେ ଆନବାର୍ କେ ଭଲ୍ ନାଇଁ ଲାଗେ। ଆର୍ ମୁଇଁ ଯେନ୍ଟା ପସନ୍ଦ କରମି କେ ବାହୁନି ନାଇଁ ପାରନ୍, ହେତ୍କି ଅଛେ। ଆର୍ ଯଦି ଗ୍ରାହକ ଥରେ ଘିନି ନେଇଗଲା, ଖୁଜି ଖୁଜି ଆସବା। ହଁ। ଆର୍ ତାର ବଡି। ବଡିଟା ଦେଖୁନ୍। ଏଇଟା 6500। 6500 ଦେଖୁନ୍, ଅସ୍ପିନି। କେନ୍ ଲେଭେଲର ଆଉଛେ ଦେଖୁନ୍, ଆପଣ ମାନେ। ଆର୍ ଏଇଟା ଗୁଟେ ଆର ଥର ଦେଖେଇଥିଲେ ଉତ୍କଳ ଲକ୍ଷ୍ମୀ, ଏଇଟା ଆର୍ ଟିକେ କଷ୍ଟଲି ଉତ୍କଳ ଲକ୍ଷ୍ମୀ, ଆର୍ ଟିକେ ଭଲଟା। ଏଇଟା ଦେଖୁନ୍, ଧଡ଼ି ଦେଖୁନ୍, ଆର ଥରଟା ଦୁସରା ଥିଲା, ଚଉଡ଼ା ଧଡ଼ି ଥିଲା। ଏଇଟା ଛୋଟ ଧଡ଼ି। ଏଇଟା HD ବାଲା। HD ବାଲା। ଏଇଟା ତାର ଆଁଚଲ ବି ଦେଖୁନ୍, ପୁରା ମ୍ୟାଚିଂ ଆଁଚଲ। ପୁରା କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ପୁରା ଏନ୍ତା ମାଛ ଧଡ଼ିରେ ପୁରା ଏନ୍ତା ରହବା, ଏଟା blouse piece. Blouse piece ଦେଖୁନ୍। ଆର୍ କିଶୋର ଆଜ୍ଞାଙ୍କର ଶାଢ଼ୀ ବେଲେ ଗୁଟେ ହଁ, ବଢ଼ିଆ କଥା। ଶାଢ଼ୀ କଥା କହୁଛି। ହଁ, ଏଇଟା ତାର ବଡି। ବଡିଟା ଦେଖୁନ୍। 7500। 7500। 7500 ମନ୍ଦ ନାନ, ଯେ ବି ନେବା କି ନାଇଁ, ପୁରା ଔଷଧ ହଉଥିବା, ଆମେ ପିନ୍ଧୁଛେ ଭର ଶାଢ଼ୀରେ ବଲବା। ଖୁଜି ଖୁଜି ଆସବା ଦେଖୁନ୍। 7500। ଉତ୍କଳ ଲକ୍ଷ୍ମୀ ଦେଖୁନ୍। ତାରପରେ ଦେଖମା ଟିକେ ଚଉଡ଼ା ବର୍ଡରର ପୁରା ଫିଟିଂଟା, ଯେନ୍ଟା କି ବଛା ବଛା ଶାଢ଼ୀ, କଷ୍ଟଲି ଶାଢ଼ୀ। ଡବଲ ଧଡ଼ି। ଡବଲ ଧଡ଼ି ଦେଖୁନ୍, ଫୁଲ ଧଡ଼ିରେ ଅଛେ। ଫୁଲ ଧଡ଼ି ହେଲେ ବି ଏ ଦେଖଲେ ଦେଖୁଥିବେ ଯେ କେନ୍ତା ଲାଗୁଛେ ଦେଖୁନ୍ ନା, କେନ୍ତା ବୁନକର। ମୁଇଁ ଏନ୍ତା ବୁନକର ଗୋଟେ ରଖିଦେଇଛି କି ନାଇଁ, ପୁରା ପଇସା ଆସେ ବୁନକର କେ। ସେ ବୁନକର କେ ତାରିଫ ଲାଗେ। ତାରିଫ ଲାଗି ରେ। ଏଇଟା ଦେଖୁନ୍ ତାର ଆଞ୍ଚଲ, ଆଞ୍ଚଲ ବି ଦେଖୁନ୍ କେଡ଼େ କଷ୍ଟଲି ଆଞ୍ଚଲ। ଅଲଗା ଅଲଗା ଡିଜାଇନ, ଚକ୍ରବାଲା ନାଇଁ ଦେଇ ଏଇଟା। ନାଇଁ ଦେଇ। ଆଉ ବଡି। ଏଇଟା ତାର ବଡି। ବଡି ଦେଖୁନ୍। 5600, ମାତ୍ର 5600 କେ ଏନ୍ତା ଶାଢ଼ୀ। କ୍ୱାଲିଟି ଟିକେ ଦେଖୁନ୍, ମାତ୍ର 5600 ବେଲେ ବହୁତ ଶସ୍ତା ପଡ଼ଲା। ବହୁତ ଶସ୍ତା ହଉଛେ। ଆଉ ଏଇଟା ଗୋଟେ ଦେଖୁନ୍, କୁଠି ଭିତରେ କେନ୍ତା ଗଛ ଫୁଲ, ଫୁଲ। ଫୁଲ ହେଇଛେ, ଫୁଲ ଦେଖୁନ୍, ତିନ୍ କିସମ, ଚାର୍ କିସମ, ଫେର୍ ଫୁଲ ଗୁଟେ କିସମ ଅଛି। ଆର୍ ଧଡ଼ି ବି ନୂଆଟା ମୁଇଁ ବଦଳାଲି ନ, ବଡ଼ ଧଡ଼ି ତ ଅଛେ, ଫେର୍ ଛୋଟ ଧଡ଼ି। ଧଡ଼ି କମ୍ ହେଇଛେ ବି। ଧଡ଼ି କମ୍ ହେଇଛେ। ଏ ତାର ଆଞ୍ଚଲ। ଜଣା ଯାଉଛେ, କ୍ୱାଲିଟି ତାର। ସଲିଡ ଅଛେ, ଶାଢ଼ୀ ବାଉନବାର ତକ୍ ମୁଇଁ ଶାଢ଼ୀ ନା ରଖେ ପରେ। ପୁରା ସ୍କେଲରେ କାଟଲା। ହଁ, କାଟଲା ମିତାଲ ହେଇଛେ। ଦେଖୁନ୍। ଏଟା ତାର ବଡି। ବଡିଟା ଦେଖୁନ୍। 6300। 6300 ଟଙ୍କା, ସଲିଡ। ସଲିଡ ଅଛେ, 6300 କେ ମନ୍ଦ ନାଇନ। ଆର୍ ଯେନ୍ ବି ସୂତା କପଡ଼ା ମୁଇଁ ନା ଚିହ୍ନଲେ, ଭଲ୍ ନା ଲାଗଲେ ମୋର୍ ହାତକେ ଧରମି, ନା ଭଲ୍ ଲାଗଲେ ମୁଇଁ ନା ଶାଢ଼ୀ ଧରି ପକାଲେ ଜାନି ପକାବେ। ଜାନି ପକାମି। ଏଇଟା ଗୋଟେ ଦେଖୁନ୍, କୁଠି ଭିତରେ କେନ୍ତା ଡିଜାଇନ ହେଇଛେ ଦେଖୁନ୍। ଡିଜାଇନ ହେଇଛେ। ଏଇଟା ତ ଆଜ୍ଞା କାଟିକି ଡ୍ରେସ ସିଲାଲେ ଡ୍ରେସ ସିଲାଲେ ବି ହେବା। ଏ ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଏନ୍ତା ଆଞ୍ଚଲରେ କେନ ଦେଖସ କେଁ? ପୁରା ଏତ୍କି କଷ୍ଟଲି ଆଞ୍ଚଲ। ଏଇଟା ତ 6500 ଉପରେ ହେଇଥିବା ଆଜ୍ଞା, ଯେନ୍ତା ଦେଇଛେ। ନାଇଁ ଆଜ୍ଞା, ମାତ୍ର 6000 କେ ଦେଇଦେମୁ। ଏତ୍କି ଶସ୍ତା ଏଇ ଶାଢ଼ୀ? ହଁ, ଶସ୍ତା କେ ଦେଇଦେମୁ, ମାତ୍ର 6000। ଜଲଦି ଜଲଦି ନଉନ୍, ଗ୍ରାହକ ଖୁଶ ହଉନ୍, ଫେର୍ ଡବଲ ଟେବଲ ଆସୁନ୍, ମୋର୍ ହେଟା ଚାହିଦା। ଗ୍ରାହକ ମାନଙ୍କର ଆଶୀର୍ବାଦ ଥାଉ। ଆଶୀର୍ବାଦ ଥାଉ, ହଁ। ଏଇଟା ଗୋଟେ ଦେଖୁନ୍। ଡବଲ ଧଡ଼ି। ଡବଲ ଧଡ଼ିରେ କେତେ ସଲିଡ ଲାଗୁଛେ କପଡ଼ା, ପୁରା ସ୍ମୁଥ ଲାଗୁଛେ। ଦେଖୁନ୍, ଆଞ୍ଚଲ ଦେଖୁନ୍। ମୋର୍ ସବୁ ଆଞ୍ଚଲ ମାନେ ପୁରା ଇ ଟାଇପରେ ପଡ଼ିଥିସି। ମୋର୍ ବୁନକର କେ ମୁଇଁ କହିଦେସେ, ବଜାରରେ କି ମାର୍କେଟରେ ଯେନ୍ତା ଥିସି, ତାର ଅଲଗା ସବୁ ମତେ ଦେବ, ମୁଇଁ ହେଟା ଭଲ୍ ଲାଗ୍ସି। କାହାରିକର ସାଙ୍ଗେ ନାଇଁ ମିଶୁଥିବ। ନାଇଁ ମିଶୁଥିବ। 6000। 6000 ଟଙ୍କା ଦେଖୁନ୍। ମାତ୍ର 6000। କାହାରିକର ମିଶେ ନାଇଁ, ମିଶବାର ନାଇଁ। ଧଡ଼ି ଆଞ୍ଚଲ। ଏ ଦେଖୁନ୍, କେତେଟା କଲର ଦେସେ, ଏନ୍ତା ରାମା ଗ୍ରୀନ କଲର, ଗୋଟେ ବ୍ଲୁ କଲର ଦେଲି, ଗୋଟେ ଆର୍ କାଏ କଲର ଦେଲି, ଏଟା ଫେର୍ ମେରୁନ କଲର ଧଡ଼ି ଦେଖୁନ୍, କଫି କଲର ଧଡ଼ି। କଫି କଲର ଧଡ଼ି, ଗୋଟେ ଅଖଲିଆ ଧଡ଼ି। ଅଖଲିଆ ଧଡ଼ି ମାନେ ଏନ୍ତା କଲର ନା ହେଲେ ଲୋକ୍ ଯେ ଯେନ୍ତା ପସନ୍ଦ କରବେ କେଁ? ଏ ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। ଆଉ ତାର ବଡି। ବଡିଟା ଦେଖୁନ୍। 6000 ମାତ୍ର। ମାତ୍ର 6000 ଟଙ୍କା ଦେଖୁନ୍, 3D ଡିଜାଇନରେ। ଏଇଟା ଗୋଟେ ଦେଖୁନ୍, ଲାଇଟ କଲରରେ କେନ୍ତା ଲାଗୁଛେ ଶାଢ଼ୀ ମାନେ। ଯେ ହେଲେ ଦେଖଲେ ବି କାଁ, ଆମେ କହିଦେଲେ ନାଇଁ, ସେ ନିଜେ ଦେଖଲେ ବି ସେମାନେ ପହଲା ବାଛବା। ପହଲା ବାଛବେ ଏନ୍ତା ଶାଢ଼ୀ ମାନେ। ଏ ଦେଖୁନ୍, ତାର ଆଞ୍ଚଲ ଦେଖୁନ୍, କେଡ଼େ କେଡ଼େ କୁନି କୁନି କଲସ। କୁନି କୁନି କଲସ ଦେଖୁନ୍। କେନ୍ତା ଅଛେ ମୁହଁ ଦେଖୁନ୍। ଏଟା ତାର ବଡି। 6000 ମାତ୍ର। 6000 ଟଙ୍କା ମାତ୍ର ଦେଖୁନ୍, କେଡ଼େ ବଡ଼ ଡବଲ ଧଡ଼ି। ଡବଲ ଧଡ଼ି। ମାତ୍ର 6000। ଆର୍ କେନ୍ତା ସଫା ଲାଗୁଛେ ଦେଖୁନ୍। ଇଟା ଗୋଟେ ଦେଖୁନ୍। ଆଜ୍ଞା, ନା ଦେଖା, ନା ଦେଖା, ଯେନ୍ଟା ଦେଖା ପୁରା ମୁଁ ପୁରା ସେନ ପରେ ନା ଦେଖା, ନୂଆଟା ନା ହେଲା ନା ଦେଖା। ପୁରା ଅକିଲିଆ ଅକିଲିଆ କଲର ମାନେ ମୁନ୍ନ। ଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ଏଟା ବି ଗୁଟେ ଡବଲ ଧଡ଼ି। ଡବଲ ଧଡ଼ିଆ। ଏଟା ବି ସିଲାଲେ ଚଲବା। ଓ, ପୁରା ମସ୍ତ ଅଛେ। ଏଟା ତାର ବଡି। ବଡିଟା ଦେଖୁନ୍। ମାତ୍ର 6000। 6000 ଟଙ୍କା ଦେଖୁନ୍, କେଡ଼େ ବଢ଼ିଆ ଡବଲ ଧଡ଼ି, ମାତ୍ର 6000 ଟଙ୍କା। ଇଟା ଆସଲା ଗୁଟେ ଡିଜାଇନ, ବିଟ୍ ବାଲା। ଡିଜାଇନର ବିଟ୍। ଡିଜାଇନର। ଇଟା ଟିକେ ରେଟ୍ ଅଛେ, ଆର୍ ଶାଢ଼ୀ ବି ଦିଶୁଛେ, ଏନ୍ତା କୁଚ ପିନ୍ଧିଥିବା ବେଲେ ତାର ଅଲଗା ପୁଟଟେ ବାରି ହଉଥିବା। 6500 ପଡୁଛେ। ଜଣା ଯାଉଛେ, ତାର ଅଲଗା। ଅଲଗା କ୍ୱାଲିଟି ଅଛେ ଏଟା ଦେଖୁନ୍, ତାର ମାଛର ଡିଜାଇନ ବି ଅଲଗା ଅଛେ। ଆଁଚଲ। ଆଁଚଲ ଏଟା ଦେଖାଲି, ଏ ତାର ବଡି। ବଡି ଦେଖୁନ୍। 6500। 6500 ଟଙ୍କା। ଇଟା ବି ଗୁଟେ ଏନ୍ତାଟା, ଇଟା ବି କଲର ବାଲା। ପୁରା ଗମଲା ନ ପୁରା ଫୁଲ ଫୁଟିଛେ, ପୁରା ହେନ୍ତା ଅଛେ। ଇଟା ତାର ଆଁଚଲ। ଇତାର ମୁହଁ ଫେର ଆଉ ଗୁଟେ ଅଲଗା ହେଲାନ ଦେଖୁନ୍, ଆର୍ କଷ୍ଟଲି। ଆଁଚଲ। ମଜୁର ମାନେ ପୁରା ସେନ୍ତା ହେଇଛେ। ଇଟା ତାର ବଡି। ବଡିଟା ଦେଖୁନ୍। 6500। 6500 ଟଙ୍କା। ଇଟା ବି ଦେଖୁନ୍। ତିନ୍ କିସମର ପୁତଲି ଅଛେ। ତିନ୍ କିସମ ପୁତଲି। ଏ ଦେଖୁନ୍ ତାର ଆଁଚଲ। ଆଁଚଲ। ଆର୍ ତାର ଇଟା ତାର ବଡି। ବଡିଟା ଦେଖୁନ୍। ତିନ୍ କିସମ। 6500। ଇଟା ବି 6500 ଦେଖୁନ୍, ତିନ୍ କିସମ ପୁତଲି ଥାଇ କରି ବି। ତିନ୍ କିସମ ପୁତଲି ଥାଇ କରି, ଇଟା ବି ଗୁଟେ କଲର ଦେଖୁନ୍, କଲର ମାନେ ଆମେ କେନ୍ତା ବଦଲେଇ ରଖୁଛୁଁ। ଇଟା ବି ଦେଖୁନ୍, ତିନ୍ କିସମ ପୁତଲି। ହଁ, ଇଟା ବି 6500। ହଁ, କାଣା ଇଟା ଖୋଲମି, ଫଟୋ ମାଗଲେ ମୁଇଁ ଦେମା। 6500। 6500 ଟଙ୍କା ଦେଖୁନ୍। ଇଟା ଟିକେ କଷ୍ଟଲି ଶାଢ଼ୀ। ବାକି ହେ 6500 ଅଛେ, ଲେକିନ୍ ଦିଶୁଛେ କେନ୍ତା ଦେଖୁନ୍ ପୁରା। ପୁରା କଲମ ଚଲିବେ ଯେନ୍ ବଲସୁଁ ହେନ୍ତା ଅଛେ, ପୁରା ଦକ୍ କରୁଛେ। ଦକ୍ କରୁଛେ ପୁରା। ଆର୍ ତାର ଆଁଚଲ ବି କିନି ପୁରା ଦେଖୁନ୍, ପୁରା ମ୍ୟାଚିଂ ଆଁଚଲ, ପୁରା ପୁରି ବରାବର, ଯେନ୍ଟା କି ଧଡ଼ି ସାଙ୍ଗେ ପୁରା ମିଶୁଛେ। ପୁରା ସଫା। ସଫା। 6500। 6500ରେ। ଇଟା ବି ଗୁଟେ ଦେଖୁନ୍ ଡିଜାଇନ। ଡିଜାଇନ ତାର ମାନେ କପଡ଼ା ଦେଖଲେ ବି ଜାନୁଥିବେ ଲୋକ୍, ଆମେ କହିଦେଲେ ନା ହୁଏ। କେନ୍ତା ଲାଗୁଛେ ଦେଖୁନ୍, ତାର ବାନ୍ଧ ମାନେ କେନ୍ତା ଲାଗୁଛେ ଦେଖୁନ୍। ଯେ ନେଇଗଲା କିନି, ଆର୍ ଫେର୍ ଥରେ ଡବଲ ସିଓର ଆଏବା। ଆର୍ ଆଉଛନ୍ ବି। ମୁଇଁ ପୁରା ଦେଖଲି ନା ଯେ ବହୁତ ଡବଲ ଟ୍ରିପଲ ଲୋକ୍ ଆଇଲେନ। ଥରେ ବିଜନେସ କରିଦେଲା ବେଲେ, ହଁ, ହଁ, ହଁ। ଆର୍ ସେ କାହିଁ ଯାଏ ନା। ଆର୍ କାହିଁ ନା ଯାଏ। ଇଟା ବି 6500। 6500, ହେନ୍ତା ବେପାରୀ। ତାରପରେ ଆସିଗଲା। ତାରପରେ ଆଏଲା ଛଅ ଧଡ଼ି। ଖାସିୟତ ଖାସିୟତ। ଖାସିୟତ ଖାସିୟତ, ଏଟା ପୁରା ଦେଖୁଛେ କେନ୍ତା ପୁରା ଲୁଭେ ହେଇଯିବ। ଏଇଟା ବି ଦେଖୁନ୍, କେନ୍ତା ଛଅ ଧଡ଼ି ନ କେନ୍ତା ବାନ୍ଧ ମାନେ କଲର ଭର୍ତ୍ତା ହେଇଛେ। ଆର୍ ନର୍ତ୍ତକୀ ମାନେ ପୁରା କ୍ଲିୟର କ୍ଲିୟର ବାରି ହଉଛେ। ଏଇଟା ତାର ଆଁଚଲ। ଆଁଚଲ ଦେଖୁନ୍। ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଶାଢ଼ୀ ମାନେ ଯଦି ଘିନି ବି ସାରିଥିବା ନ, ଦେଖି ଦେଲା ବେଲେ ଫେର୍ ଖଣ୍ଡେ ନେଇଯିବା, ଫେର୍ ଖଣ୍ଡେ ଖଣ୍ଡେ ରଖିଥାଉ, ହଁ, ହଁ, ହଁ। ବୋଲି। ଏଇଟା ବି 6500। ଏଇଟା ବି 6500 ଟଙ୍କା। ଏଇଟା ଟିକେ କଷ୍ଟଲିଟା ହେଲା। ଏଟା ଜଣା ଯାଉଛେ ଆଜ୍ଞା, ଯେନ୍ କାମ ଧଡ଼ି ଏଟା ସୂତା ଫୁଲର ପୁରା ଯେଭେ ଯେନ୍ତା ଦେଖୁଥିବ ପୁରା ଏନ୍ତା ଥିବା। ହଁ। ଆଉ ତାର ଛାପା ଟିକେ ଦେଖୁନ୍। ଏଟା ପାଖରୁ ଟିକେ କିନ୍ଦରେଇ ଦେଖୁନ୍, ଦେଖୁନ୍ କେନ୍ତା ଦିଶୁଛେ। ଏଟା କମ୍ପ୍ୟୁଟରରେ କାଟଲେ। କମ୍ପ୍ୟୁଟରରେ କାଟଲା ମିତାଲ ହେଇଛେ ଆର୍ ପୁରା ଏନ୍ତା କାମ ହେଇଛେ। ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ ଯେ। ସିଂହ ମାନେ 17ଟା ଯାଉଛନ୍। ପୁରା 17ଟା ନର୍ଦୁଛନ୍ ବଲବ ପୁରା। ସିଂହ ମାନେ। ସିଂହ ମାନେ। ବ୍ଲାଉଜ ପିସ୍ ବି ଅଛେ ଏଥି। ଏଟା ଡିଜାଇନର ବାଲା। ଡିଜାଇନର ବାଲା। 8200। 8200 ଟଙ୍କା। 8200 କେ ତାହାକେ ମନ୍ଦ ନାଇନ ହୋ, ପୁରା 9000 ଉପରେ ଘିନଲେ ବି ତାହାକେ ଲସ୍ ନାଇନ। ଯେନ୍ ଗାଁ ନୁ ପିନ୍ଧି ପାରବା କି ନି? ପଚରଉଥିବେ। ପଚରଉଥିବେ, ପରା ପାଖେ। କେନ ଘିନଲୁ ରେ ଏନ୍ତା ଡିଜାଇନ ବାଲାଟା ବଲବେ, ହେନ୍ତା। କେତେ କିସମର ସେ ଘୋଡ଼ା ନ, ହାତୀ ନ କେନ୍ତା ଡିଜାଇନ କରାହେଇଛେ ଦେଖ ନ ପୁରା। ପୁରା, ସବୁ ପୁରା ସେ ରୟାଲ ଘୋଡ଼ା ହାତୀ। ଇଟା ପରେ ତାପରେ ଆଏଲା 10 ଇଞ୍ଚି ଧଡ଼ି, ଯେନ୍ଟା କି କଷ୍ଟଲି ଧଡ଼ି। ଟ୍ରେଣ୍ଡିଂରେ ଅଛେ, 10 ଇଞ୍ଚି ଧଡ଼ି। 10 ଇଞ୍ଚି ଧଡ଼ି, ଇଟା ନୂଆ ଆଉଛେ, ଜହ ଦିନ ନା ହେବାର ତାର ବାହାରବାର। ଆର୍ ଫୁଲ୍ ଇଟା ଅଲଗା, ହଁ, ଅଲଗା ଅଛେ। ଇଟା ତାର ଆଁଚଲ। ଆଁଚଲ। ଇଟା ତାର ବଡି। ବଡିଟା ଦେଖୁନ୍। 7000 ମାତ୍ର। ମାତ୍ର 7000 ଟଙ୍କାରେ। ଇଟା ବି ଆର୍ ଟିକେ ଅଲଗା ଧଡ଼ି। ଇଟା ବି ହେ ରେଟ୍ ହେ। ବାକି ଇଟା ଅଲଗା ଅଛେ ଡିଜାଇନ, ଖୋଲି କରି ଦେଖାମି। ଇଟା ତପୋଇ ଡିଜାଇନ। ତପୋଇ ଡିଜାଇନ, ବୋଇତ ଅଛେ, ତଲେ ଚଢ଼େଇ ଅଛେ, ସେନ୍ତା ପୁରା ଆଁଚଲ ବି ପୁରା ଏନ୍ତା ଅଛେ। ପୁରା କଷ୍ଟଲି ଆଁଚଲଟେ ପଡ଼ିଛେ। ଇଟା ବି 7000। 7000 ଟଙ୍କାରେ ଦେଖୁନ୍। ଇଟା ତ କଷ୍ଟଲିରୁ କଷ୍ଟଲି, ଏଟା ଟିକେ ଅତକା ଅଛେ। 10 ଇଞ୍ଚି ଧଡ଼ି। 10 ଇଞ୍ଚି ଧଡ଼ି। Official colour. Official colour. ଇଟା ଆଁଚଲ ମୁହଁ ମାନେ ପୁରା ସଲିଡ ଥିସି। ଏଟା ତ 8000 ଉପରେ ହେଇଥିବା, ଯେନ୍ତା ହେଇଛେ କାମ ଆଜ୍ଞା। ନାଇଁ, ଏଟା ବି ଏନ୍ତା ଅଛେ, 7000 ଅଛେ। ପୁରା ଶସ୍ତାରେ ଦେଇଦେମା। ଶସ୍ତାରେ ଦେଇଦେମା। ନଉ ତ ଗ୍ରାହକ ଖୁଶ ହନ୍, ଫେର୍ ଡବଲ ଟେବଲ ଆସୁନ୍, ଆମର ବି ପୁରା ସେଟା ଜଲଦି ଜଲଦି ଆମେ ବିକୁ। 7000 ହେଟା ବି। 7000 ଟଙ୍କା। ଏଟା ବି 10 ଇଞ୍ଚି ଧଡ଼ିରେ। ଏଟା ବି 10 ଇଞ୍ଚି ଧଡ଼ି, ଏଟା କଲର କମ୍ବିନେସନ କେନ୍ତା ଅଛେ ଦେଖ। ଏଟାର କଲର ଅଲଗା, ଯାହାକେ ଯେନ୍ କଲର ପସନ୍ଦ ଲାଗବା, ହଁ, ସ୍କ୍ରିନଶଟ କରି ଟିକ୍ ମାରି ପଠାବେ, ପଠାବେ। ପୁରା ଫଟୋ ଦିଆ। ଏଟା ବି 7000। ଏଟା ବି 7000 ଟଙ୍କା। ଏଟା ଗୁଟେ ସପ୍ଟାର ଆଏଲା। ଜଏଣ୍ଟ। ଜଏଣ୍ଟ ସପ୍ଟା, ଡବଲ ସପ୍ଟା। ଆର୍ ଦିଶୁଛେ କେନ୍ତା ଦେଖ, ପୁରା କଷ୍ଟଲି ଆର୍ ସୂତା ବି କିନି। ଏଟା ଯେନ୍ ଲାଲ ଦେଇଛେ ନା, ପୁରା ଜୟଙ୍ଗରା ବାଗି। ଜୟଙ୍ଗରା ବାଗି ଦିଶୁଛେ। କଲର ବି ବଢିଆ ବନିଛେ। ଏଟା ତାର ଆଁଚଲ। ଆଁଚଲ ଟିକେ। ଆଁଚଲ ବି ଦେଖୁନ୍ କେନ୍ତା, କିଛି କମ୍ ନାଇନ। ସଫା ପୁରା। ପୁରା ସଫା। ଏଟା ତାର ବଡି। ବଡିରେ ଦେଖୁନ୍। 8000 ମାତ୍ର। ମାତ୍ର 8000 ଟଙ୍କା। ଏଟା ଗୁଟେ ଆଇଛେ ଡବଲ ଲହରୀ, ଡବଲ ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ଡବଲ ସପ୍ଟା। ଦେଖୁନ୍ ଏଦେ। ଏଟା ଗୁଟେ ଅଲଗ ହିସାବରେ ଷ୍ଟାର। ଅଲଗ ହିସାବରେ ଅଛେ। ଏଟା ତାର ଆଁଚଲ ଦେଖେଇ ଦଉଛେ। ଆଁଚଲ କେଡ଼େ ପୁରା କେଡ଼େ ମଜୁର ଅଛେ ଦେଖୁନ୍। କଷ୍ଟଲି ଅଛେ ମଜୁର। ଆର୍ ଏଟା ତାର ବଡି। ଦେଖୁନ୍। 7600। ଏକ ନମ୍ବର ଅଛେ, 7600ରେ। ତାରପରେ ଦେଖମା ପାଟ ଗୁଡ଼ା ଦୁ। ନୂଆଟା ଯେନ୍ଟା ଅଛେ, আগরটা ପୁରୁଣା ପାଟ ଆମରଟା ଅଛେ, ବହୁତ ଥାପି ଅଛେ। ବାକି ନୂଆ ପାଟ ଗୁଡ଼ା ଦୁ ଅଛେ, ଏଟା ଦେଖମା। ଯେନ୍ଟା ଆଜ୍ଞା ନୂଆ ଆସଲେ ସେଟା ନୂଆଟା ଦେଖାସି, ମୁଇଁ ଜୁନ୍ହାଟା ନା ଦେଖା, ମତେ ଜୁନ୍ହାଟା ଦେଖାବାର କେ ଭଲ ନାଇଁ ଲାଗେ। ବାକି ଅଛେ ସେଟା ମାନେ ବି ଆଇଲେ। ହଁ, କହିଲି ଯେ, ବାକି ଦେମା ସେଟା ଯେ କହବା, ଆଉ ଆମେ ଟିକେ ଭଲଟା ହେଲେ ଦେଖାସି, ନାହେଲେ ଏଟା ଦେଖୁନ୍, ସେ ତିହାର ବାହାର। ତିହାର ବାହାର, ଏଟା ବିହା ବରପର ଯେନ୍ତା, ହାଫ ଟିସୁ। ଆର୍ ଦିଶୁଛେ କେନ୍ତା ଦେଖୁନ୍, ଶାଢ଼ୀଟା କେନ୍ତା ଦିଶୁଛେ ଦେଖୁନ୍। ଏଟା ତ ଆଜ୍ଞା 17-18 ହଜାର ହେଇଥିବା ଯେନ୍ତା ଦିଶୁଛେ। ନାଇଁ ଆଜ୍ଞା, ଏତ୍କି ନାଇଁ ନୁ ଆମେ। Half tissue. Half tissue, half tissue. ଏ ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଆର ଆଞ୍ଚଲ ବି ଆଞ୍ଚଲ ବି ହେଇଛେ, ଆର୍ ଯେ ବି ଦେଖବା କେନେ ଲୁଭେ ହେଇଯିବା। କଲର ଆଜ୍ଞା କର। ମୋର୍ ବାଛବାରଟା ମାନେ ମୁସ୍କିଲ ହେ। ଦେଖୁନ୍, 12,500 ମାତ୍ର। ମାତ୍ର? ଜଲଦି ନେଇ ଯାଉନ୍, ଗୁଟେ ପିସ୍ ଆନିଛେ, ଜଲଦି ନେଇ ଯାଉନ୍। ଯଦି ଜଲଦି ଅର୍ଡର କରବା, ଯାହାର ଆଗ ତାହାର ପାଗ। ତାହାର ପାଗ। ମାତ୍ର 12,500। ପୁରା ଶସ୍ତା। ପୁରା ଶସ୍ତା। ବିହାଘରିଆ ଲାଗି ଦେଖୁନ୍, ଯେନ୍ ମାନେ ଖୋଜୁଛନ୍। ଏ ଦେଖୁନ୍, ଇଟା ବର୍ଡର ବାଲା। କମ୍ କମ୍ ଦାମରେ ଶାଢ଼ୀ। ସଲିଡ ଅଛେ। ଇ ଶାଢ଼ୀ ଦେଖୁନ୍ ତ କେନ୍ତା, କେତେ କ୍ଲିୟର ଅଛେ, ପୁରା କଲମ ଚଲିଯିବା, ତାର ରାଉଣ୍ଡର ଚଲିଯିବା ହେନ୍ତା ଅଛେ। ଇଟା ଦେଖୁନ୍ ତାର ଆଞ୍ଚଲ। ବର୍ଡର ବାଲା, ତାପରେ ଦିଶୁଛେ କେନ୍ତା ଦେଖୁନ୍। ଇଟା ତାର ବଡି। ବଡି ଦେଖୁନ୍, ଏକ ନମ୍ବର ଅଛେ। 16,500। 16,500, ପିଓର ପାଟ। ପିଓର ପାଟ। ଇଟା ଗୁଟେ ହେଲା ହାଫ ଟିସୁ। ହାଫ ଟିସୁର ହାଇ କ୍ୱାଲିଟି। ହାଇ କ୍ୱାଲିଟି, ପୁରା ଅରିଜିନାଲ ତାର ମାନେ ପିଓର ଅରିଜିନାଲ। ପିଓର ଅରିଜିନାଲର ହାଫ। Half tissue. ଏ ତାର ଆଞ୍ଚଲ। ପୁରା ଜଗ ଜଗ। ଦେଖୁନ୍, ହାଫ ଟିସୁ କେନ୍ତା ଅଛେ ଦେଖୁନ୍, କେନ୍ତା ସୁନାର ଶାଢ଼ୀ। ସୁନାର ଶାଢ଼ୀ ମିତାଲ ବଲବ। ଏଇଟା ତାର ବଡି। ବଡିଟା। ଆଉ ଓଜନ ବି ସୁନା ଲାଗେ। ସୁନା ମିଲେ ଅଛେ, ପୁରା କଷ୍ଟଲି ଅଛେ। 16,500। ମାତ୍ର? ମାତ୍ର 16,500। ହାଫ ଟିସୁ ଦେଖୁନ୍, 16,500ରେ। ଏଇଟା ବି ଗୋଟେ ଦେଖୁନ୍। ବିହାଘରିଆ ଶାଢ଼ୀ ଅଛେ, କଲର ଏନ୍ତା ଲାଲଟା ମାଖସନ୍। ଏଇଟା ବି ହାଫ ଟିସୁ ହେ। ହାଫ ଟିସୁରେ ଅଛେ। ଏଇଟା ବି 16,500 ଅଛେ, ବାକି ପୁରା ମୁସ୍କିଲ ହେ, 16,500 କେ ଯେନ୍ ବାହାରେ ଯେନ୍ତା ରେଟ୍ ମାନେ କହୁଛନ୍, ଆମେ ଦେଇ ଦଉଛୁ। ପୁରା ଶସ୍ତା। ଶସ୍ତା ଦେଇ ଦଉଛୁ, 16,500। ଖୁଶ ହେଇଯାଉନ୍। ଖୁଶ ହେଇଯାଉନ୍। ଲୋକ୍ ନଉନ୍ ଆର୍ ଖୁଶ ହଉନ୍, ଫେର୍ ଡବଲ ଟ୍ରିପଲ ଆସୁନ୍, 16,500। 16,500ରେ। ଏଇଟା ଗୋଟେ କଷ୍ଟଲିଟା ଆଇଛେ। ମହୁଲ ବେଟାରେ ଫେର୍ ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ମହୁଲ ବେଟା? ମହୁଲ ବେଟା, ଦେଖୁନ୍। ଏଟା ଗୋଟେ ଆଜ୍ଞା, ଇ କଲରରେ ଆପଣ ଆଜ୍ଞା ପହଲା ଦେଖାଲେ। ପହଲା ଦେଖାଲେ, ହଁ, ପହଲା ଆଇଛେ ବି। ପହଲା ଆଇଛେ ବି। ସେ ବୁନକର କହଲା, ପହଲା ଇ କଲର ବୁନିଛେ। ଏଇଟା ନେଇ ଯାଅ, ପଛେ ଆର୍ ଦାମ କହେମି ବୋଲୁଥିଲା। ଏଇଟା ଦେଖୁନ୍ ତାର ଆଞ୍ଚଲ, କେନ୍ତା ଲାଗୁଛେ ଦେଖୁନ୍। 20,000 ଉପରେ ହେଇଥିବା ଆଜ୍ଞା, ଏନ୍ତା ଦେଇଛେ। ନାଇଁ, 20,000 ନାଇଁ, 17,000 ଲାଗ୍ବା ଖାଲି, ମାତ୍ର 17,000 ଲାଗ୍ବା। ମାତ୍ର 17,000ରେ ମହୁଲ ବେଟା। ଅଛେ। ଫେର୍ ବ୍ଲାଉଜ ପିସ୍ ନ ଫେର୍ କାମ ଅଛେ, ହେନ୍ତା ନାଇଁ ଭାବୁନ୍ ଯେ ଏଇଟା ମୁଇଁ ଏତ୍କିରେ କହୁଛେ, କେନ୍ତା ଲାଗୁଛେ। ଆଉ ଗୋଟେ ଅତକା ଜିନିଷ। ଆଉ ଅତକା ଜିନିଷଟେ। ନଉନ୍ ତ ଗ୍ରାହକ ଖୁଶ ହନ୍, ମୁଇଁ ଏନ୍ତା ଏଇଟା ନାଇଁ କହୁଛେ, ମୁଇଁ ଜହର ଲାଭ ନାଇଁ କରେ, କେନ୍ତା ନାଇଁ କରେ। ମୋର୍ ମୂଲ ମୂଲ ତକ୍ ପଡୁ। ଦେଖୁନ୍, 17,000। 17,000 ଟଙ୍କାରେ ମହୁଲ ବେଟା ଶାଢ଼ୀ। ମହୁଲ ବେଟା ଶାଢ଼ୀ। ଫେର୍ ପର୍ପଲ କଲର, ପହଲା ପିନ୍ଧବେ, ଯେନ ପିନ୍ଧବେ ପଚରଉଥିବେ। ଏଇଟା ଗୋଟେ ଦେଖୁନ୍, ହାଫ ଟିସୁ। କଷ୍ଟଲିରୁ କଷ୍ଟଲି ଏଇଟା, ଏଇଟା କେନ୍ତା ଲାଗୁଛେ ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଦେ। ଆଜ୍ଞା, ତୋର ପସନ୍ଦ ବେଲେ ପସନ୍ଦ ମାନେ ସରିଗଲା କଥା ପରେ ମୁଇଁ କହେସି ଯେ। ନା, ଦେଖୁନ୍, ଦେଖୁନ୍, ଆଞ୍ଚଲ ଦେଖୁନ୍, କେନ୍ତା ଆଞ୍ଚଲଟେ ଅଛେ ଦେଖୁନ୍। ପୁରା ସେ କେନ୍ସର ନାଇଁ ପାଇବେ, ଏନ୍ତାଟା ମୁଇଁ କହି ଦଉଛେ, ପୁରା ମୁଇଁ ଏଇଟା ପହଲା ଦେଖୁଛେ। ଆଞ୍ଚଲ। ଏଇଟା ତାର ବଡି। ବଡିରେ ଦେଖୁନ୍। 18,000। 18,000 ଟଙ୍କା ମାତ୍ର। ଆଉ ବେଶୀ ନାଇଁ, ଦୁଇ ଖଣ୍ଡ ଦେଖୁନ୍। ଆଉ ଦୁଇ ଖଣ୍ଡ ଅଛେ। ଆଉ ଯେନ୍ଟା ଏଇଟା ଗୋଟେ ଦେଖୁନ୍, ସପ୍ତାର ପାଟ ଅଛେ, ପୁରା ଜଏଣ୍ଟ ସପ୍ତା। ସପ୍ତା ବାଲା ଦେଖୁନ୍। ସପ୍ତା ବାଲା। କୁଠି କୁଠି ସପ୍ତା ମାନେ। କୁଠି କୁଠି ସପ୍ତା ବାଲା, ଜଏଣ୍ଟ ସପ୍ତା। ପୁରା ପିଓର ପାଟରେ ଅଛେ। ଆଞ୍ଚଲ ବି ଦେଖୁନ୍ ଏଇଟା। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍, ସଲିଡ ଅଛେ। 18,000 ଏଇଟା। 18,000 ଟଙ୍କାରେ ଆପଣ ଘିନି ପାରବେ ପର୍ପଲ କଲର। କେତେ ବଢିଆ ଲାଗୁଛେ ଦେଖୁନ୍, ଆର୍ ଜଏଣ୍ଟ ସପ୍ତା ବୋଲେ ବହୁତ କାମ ହେ। ପୁରା ବଡ ଶାଢ଼ୀ। ବଡ ଶାଢ଼ୀ ହେ। ଆଉ ଏଇଟା ଗୋଟେ ଦେଖୁନ୍। ଷ୍ଟାର ବାଲା। ଷ୍ଟାର ବାଲା। ଯେନ୍ଟା ବହୁତ ଭାଇରାଲ ହଉଛେ ଇହାନି। ଏଇଟା ଗୋଟେ ଦେଖୁନ୍, 18,500, ଯେନ୍ଟା କି ବହୁତ ଭାଇରାଲ ହଉଛେ। ଆଉ ଏଇଟା ବହୁତ ମାଗୁଛନ୍ ଲୋକ୍। ଯାହା ହେଲେ ବି ପୁରବାର ନାଇଁ। ପୁରବାର ନାଇଁ। ଆର୍ ଦେଖଲେ କେନ୍ତା ଲାଗୁଛେ ଦେଖୁନ୍ ନ, ଏଇଟା ତାର କାମ ଦେଖୁନ୍। ଏଟା ପିନ୍ଧିଥିବେ ବେଲେ ପଚରଉଥିବେ କେନ। କେନ୍ତା ମୁହୁଁଟେ ପଡ଼ିଛେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଏଇଟା ତାର ଏନ୍ତା ଦେଖାବାର କଥା। ଏଇଟା ଧରି ହେଇଗଲା। ଏଇଟା ତାକେ ଦେଖୁନ୍। ଏଇଟା ହେଲା ଆଞ୍ଚଲ ଦେଖୁନ୍। ଆଞ୍ଚଲ। ଆଞ୍ଚଲରେ ପୁରା ଚକ୍ର ହେଇକି ଶଙ୍ଖ। ପୁରା ଏଇଟା ଦେଖୁନ୍ କେନ୍ତା କାମ ସେ ବୁନକର କେ କେତେ ମେହନତ ପଡ଼ିଛେ ଦେଖୁନ୍, କେନ୍ତା ଲାଗୁଛେ। ଏକ ନମ୍ବର। ଆଉ ତାର ବ୍ଲାଉଜରେ ଫେର୍ ତାର ଗାର ବାଲା ଅଛେ। ଲାଇନିଂ ବାଲା। ଲାଇନିଂ ବାଲା ଏଇଟା ବ୍ଲାଉଜ। ଏଇଟା ବହୁତ ବଢିଆ ଲାଗୁଛେ, ମାତ୍ର 18,500। 18,500 ଏଇଟା। ଏଇଟା 20,000 ବି ଘିନଲା ମନ୍ଦ ନାଇଁ ନ, ବାକି 18,000। 18,500, ପୁରା ଶସ୍ତା ଦାମ। ଶସ୍ତା ଦାମ। ଆଜ୍ଞା, କର୍ନୁ ତ ଶାଢ଼ୀ କେତନି କେତେ ଅଛେ, ଲେକିନ୍ ବହୁତ, ମୁଇଁ ସବୁଟା ନା ଦେଖେଇ। ଆଜି ଯେନ୍ଟା ଆସିଛେ, ପୁରା ବଛା ବଛା ଶାଢ଼ୀ ଦେଖେଇଛେ, ପୁରା ନୂଆ ନୂଆଟା, ମୁଇଁ ଜୁନ୍ହାଟା ଗୁଟେ ନା ଦେଖେ, ସବୁବେଲେ ମୁଇଁ ନୂଆ ଦେଖେ। ଆପଣ ମାନେ ଯେତ୍କି ଜଲଦି ହେବା ତାଙ୍କ ଦୁକାନ ସବୁ ଶାଢ଼ୀ ଅଛେ, ସବୁଟା ଅଛେ, ସବୁଟା କାଇଁ କରି ଦେଖାମା। ଯେତ୍କି ଜଲଦି ହେବା ଦୁକାନ କେ ଆସୁନ୍ ଯେ ସବୁ ଶାଢ଼ୀ ମାନେ ଦେଖି ଦେଖି ନିଜେ ନିଜେ ନେଇ ପାରବେ। ଆର୍ ଯେନ୍ ମାନେ ଆସି ନା ପାରବେ, ଅନଲାଇନ ମଗାଲେ ବି ହଁ, ଦଉଛୁ ଯେ ଅନଲାଇନ ତ ବହୁତ ଯାଉଛେ ବି। ଶାଢ଼ୀଟା ପଠେଇ ଦେବେ। ତ ଏଟା ଅନଲାଇନ ବି ମଗେଇ ପାରବେ। ଆପଣଙ୍କର 2ରୁ 3 ଦିନ ଭିତରେ ଶାଢ଼ୀଟା ପହଞ୍ଚିବା। ଆଉ ଫେର୍ କା କହି ଦଉଛେ, ଯେନ୍ ମାନେ ରେମଣ୍ଡା ଆଉଛନ୍, ତାଙ୍କୁ କଲ୍ କରିକି ଆସବେ ଯେ କି ରେମଣ୍ଡା ପହଞ୍ଚିଲୁନ ବୋଲି ବି ଆପଣଙ୍କୁ ନିଆ ଯାଇକରି ରିସିଭ୍ କରିକରି ଆନବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା। ଜୟ ମା ସମଲେଇ।